ହେଲୋ ଫ୍ରେଣ୍ଡସ୍, ଜୁହାର୍, ଜୟ ମା ସମଲେଇ। ଆପଣମାନକୁ ସବକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍‌କେ। ତ ଚାଲୁନ୍, ଆଜ୍ ଆପଣମାନକୁ ଦେଖାବି ବ୍ରଜରାଜନଗରର ରାମଚଣ୍ଡୀ ମନ୍ଦିର୍। ବହୁତ ହି ସୁନ୍ଦର ମନ୍ଦିରଟେ ଏଟା। ଏଟା ମୁଇଁ ଆଉ ହଜବେଣ୍ଡ କରି ଯାଉଛୁଁ ମନ୍ଦିର୍ ବୁଲି। ତ କାହା କାହାକେ ବୁଲି ଯିବାର୍‌କେ ଭଲ୍ ଲାଗ୍‌ସି, ପ୍ଲିଜ୍ କମେଣ୍ଟ କରବେ। ମୋର୍ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ, ଆଉ କିଏ ଯଦି ମୋର୍ ଚ୍ୟାନେଲ୍‌ରେ ନୂଆ ଅଛ ବେଲେ ସବସ୍କ୍ରାଇବ୍ କରିଦେବ ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରବ। ତ ଚାଲୁନ୍, ଇ ଭିଡିଓକେ ପୁରା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଭଲ୍ ଲାଗଲେ ଲାଇକ୍‌ଟେ କରବାର୍‌କେ ନି ଭୁଲବେ। ତ ଦେଖୁନ୍, ଏଟା ଆମେ ପଲେଇ ଆସ୍‌ଲୁନ ମନ୍ଦିର୍। ଦେଖୁନ୍, ଏଟା ହେଲା ଇ ନଏଦ୍। ଇନୁ ବହୁତ ହି ବଢ଼ିଆ ଦିଶୁଛେ ଜାଗାଟା। ଏନେ ଗାଡ଼ି ରଖିଛୁ ଆମେ। ଆଉ ଏଟା ଦେଖୁନ୍ ମନ୍ଦିରର ବାହାରଟା। ଏଟା ଆମେ ଏଖେନ୍ ଯିମୁ ମନ୍ଦିର୍ ଭିତରକେ। ତ ଚାଲୁନ୍, ଇ ଭିଡିଓକେ ପୁରା ଦେଖୁନ୍ ଆଉ ଏନ୍ଜୟ କରୁନ୍। ଆଉ ଭିଡିଓଟା ଯଦି ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ। ଆଉ କିଏ କିଏ ଇ ଜାଗାକେ ଆସିଛନ୍ କାଏଁ ଯେ କମେଣ୍ଟ କରବେ। ଦେଖୁନ୍, ଏଟା ମନ୍ଦିର୍, ବହୁତ ହି ସୁନ୍ଦର ମନ୍ଦିରଟେ। ନଏଦ୍ ତରାଥି ଅଛେ, ବହୁତ ହି ଭଲ୍ ଲାଗ୍‌ସି ଜାଗାକେ ଆସ୍‌ଲେ। ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଦେଖୁନ୍। ଏଟା ଆଉ ଫିର୍ ଯାଉଛନ୍ ପୂଜା କରିକେ ସଭେ। ତ ଏଇ ଭିଡିଓକେ ପୁରା ଦେଖୁନ୍ ଆଉ ଏନ୍ଜୟ କରୁନ୍। ଏଟା ମୁଇଁ ତଲକେ ଉତରୁଛେଁ। ଆମେ ଯିମା ପୂଜା କରି ଭିତରକେ, ପୂଜା ସାମାନ ଟିକେ ନେଇକରି। ତ ଦେଖୁନ୍, ଏନ୍ଜୟ କରୁନ୍। ବାଡ଼ିରେ ବି ଧର୍ମା। ର, ମୁଇଁ ଧରବି। ମୁଇଁ ଧରବି ନ, ହେଟା ଧର। ରଖିଦିଅ, ମୁଇଁ ଧରବି ହେନେ। ଦେଖୁନ୍ ଫ୍ରେଣ୍ଡ, ଇଟା ଆମେ ପୂଜା ସାମାନ ସବୁ ନେଇକରି ଇଟା ପୂଜା କରବାର୍‌କେ ତଲକେ ଇଟା ଯାଉଛୁଁ। ଇ ମନ୍ଦିରେ ବହୁତଟେ ହନୁମାନ ମାନେ ଅଛନ୍। ପୂଜା ସାମାନ ଧରିଥିଲେ ସେଟାକେ ନେଇଯିସନ୍, ତ ସେଥିର୍ଲାଗି ବାଡ଼ି ଗୁଟେ ଧରିଥିବେ, ହନୁମାନ ମାନକେ ଖେଦବେ। ନି ହେଲେ ଆପଣଙ୍କର୍ ପୂଜା ସାମାନ ସବୁ ନେଇଯିବେ, ପର୍ସ ହେଲା, ପୂଜା ସାମାନ, ମୋବାଇଲ ସବୁ ନେଇଯିବେ। ଏଟା ଆମେ ପୂଜା କରବାର୍‌କେ ତଲକେ ଯାଉଛୁଁ। ମନ୍ଦିରଟା ତରାଥି ଅଛେ, ତରାଥି। ତ ଚାଲୁନ୍, ଇ ଭିଡିଓକେ ପୁରା ଦେଖୁନ୍, ଏନ୍ଜୟ କରୁନ୍। ଆମର୍ ଭିଡିଓଟା ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରିଦେବେ କିଏ ନୂଆ ଅଛନ୍ ବେଲେ, ଆଉ ବେଲ୍ ଆଇକନ୍‌କେ ପ୍ରେସ୍ କରବେ। ତ ଦେଖୁନ୍, ଏଟା ଆମେ ଅଧା ଦୂର ତୁଲନୁ ନ। ସିଆଡ଼େ ଇପନେ ଦିଶୁଛେ। ବହୁତ ହି ସୁନ୍ଦର ଜାଗାଟେ ଏଟା। ନଏଦ୍ ତରାଥି ମନ୍ଦିରଟା ଅଛେ। ଏନେ ରାମଚଣ୍ଡୀ ମା ପୂଜା ପାଏସନ୍। ଗୋଲ ଗୋଲ ହେଇକରି ଉତରବାର୍ ସିଢ଼ି ଅଛେ। ଦେଖୁନ୍, ବହୁତ ହି ସୁନ୍ଦର ମନ୍ଦିର। ତ କେ କେ ଆଇଛନ୍ କାଏଁ ଯେ କମେଣ୍ଟ କରବେ। ଦେଖୁନ୍ ଫ୍ରେଣ୍ଡ, ଇ ଭିଡିଓକେ ପୁରା। ଏଟା ମୁଇଁ ଉତରୁଛେଁ। ଚାଲୁନ୍ ଫ୍ରେଣ୍ଡ, ଏଖେନ୍ ଟିକେ ପୂଜା ପୂଜି କର୍ମା। ତ ଏଟା ମୁଇଁ ଉତରି ଗଲିନ। ଦେଖୁନ୍, ଏ ଜାଗାଟା ବହୁତ ହି ସୁନ୍ଦର ଦିଶୁଛେ। ଇଆଡ଼େ ଇପନେ ଏନେ ମା ରାମଚଣ୍ଡୀ ପୂଜା ପାଉଛନ୍। ବହୁତ ହି ସୁନ୍ଦର ମନ୍ଦିରଟେ ଏଟା। ଦେଖ ଫ୍ରେଣ୍ଡ, ଏଟା ମନ୍ଦିର ବାହାରଟେ ବହୁତ ହି ସୁନ୍ଦର ଦିଶୁଛେ। ଏନେ ମହାପ୍ରଭୁ ପୂଜା କରସନ୍ ଫ୍ରେଣ୍ଡ। ଦେଖୁନ୍, ଏଟା ମନ୍ଦିର ବାହାରଟେ, ସେଟା ମେନ୍ ଗେଟ୍, ମନ୍ଦିର ଭିତର ଢୁକସନ୍। ମନ୍ଦିରଟା ତରାଥି ଅଛେ, ନଏଦ୍ ତରାଥି। ଦେଖୁନ୍, ଏନେ ବହୁତଟେ ଲୋକମାନେ ପୂଜା କରି ଆଇଥିଲେ। ଏନେ ଛୁଆମାନଙ୍କର ବାଲ୍ ବି ପକାସନ୍, ଏନେ ପୂଜା ପାଠ କରସନ୍, ସବୁ ଆଡ଼ର ଆଏସନ୍। ତାପରେ ଏଟା ଆମେ ଉପରକେ ଚଘି ଗଲୁଁ। ଏଟା ବସିଛୁଁ। ଏନେ ଦେଖୁନ୍, ହନୁମାନ ମାନେ କେତେଟା ଅଛନ୍। ବହୁତ ସାରା ହନୁମାନ ଏନେ ଅଛନ୍। ପରସାଦ୍ ଗୁଡ଼ାକେ ନେଇଯିସନ୍ ଧରିଥିଲେ। ତ ଆପଣମାନେ ଆସ୍ଲେ କେୟାରଫୁଲି ରହେବେ, ନାହେଲେ ଆପଣମାନଙ୍କର୍ ନଡ଼ିଆ ପରସାଦ୍ ନେଇଯିବେ। ଦେଖୁନ୍ ଇଟା ଆମେ ଉପର୍ ଆଡ଼େ ଟିକେ ଆସ୍ଲୁନ। ବାହାରଟା ମନ୍ଦିରର କେତେ ବଢ଼ିଆ ଦିଶୁଛେ। ଦେଖୁନ୍ ଏ ଭିଡିଓକେ। ବହୁତ ହି ସୁନ୍ଦର ମନ୍ଦିର। ସେନେ ଶିବ ଭଗବାନ ଫିର୍ ଅଛନ୍ ଇନେ। ଦେଖୁନ୍, ହନୁମାନ ମାନେ କେନ୍ତା ଇଆଡ଼େ ସିଆଡ଼େ ହଉଛନ୍, ଖେଲୁଛନ୍ ତାପନେ। ଦେଖୁନ୍, ଇଟା ମୁଇଁ ବସିଛେଁ। ମୋର୍ ଇ ଭିଡିଓଟା ଯଦି ଆପଣମାନକେ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, କମେଣ୍ଟ ଆଉ ଆପଣମାନକର୍ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ ଭିଡିଓକେ। ଆଉ କିଏ ଯଦି ନୂଆ ଅଛ ବୋଲେ ସବସ୍କ୍ରାଇବ୍ କରିଦେବ। Thank you.